ହ୍ୟାଲୋ, ହାଏ, ଜୟ ମା ସମଲେଇ। ଆପଣମାନକୁ ସ୍ୱାଗତ ମୋର୍ ମିନି ବ୍ଲଗ୍ସରେ। ସକାଲେ ଏଇଟା ଉଠି ଉଠା କରି 6 ବଜେ ଆଡ଼େ ଚାଲି ଯାଇଥିନୁ। ଦେଖ, କିଛୁ ଦିସ୍ବାର୍ ନି ବି, ସବୁଆଡ଼େ କୁହୁଲି ଢାପିଛେ ଯେ। ଥଣ୍ଡା ମାସ୍ ଆଇଲାନ, ସବୁଆଡ଼େ ଏନ୍ତା ହିଁ ନିଏ କୁହୁଲି ଢାପବା। ଚାଲି ଚୁଲା କରି ଇଟା ଆସ୍ଲା ପରେ ନିଏ ଘରେ ମୋର୍ ମା ଗୋଲୁକେ ଖେଲଉଛନ୍। ଦେଖ, ଏଇଟା କେନ୍ତା ଖେଲୁଛେ ଯେ, ଭାର୍ ଭାର୍ କରି କିନ୍ଦ୍ରୁଛେ ନ ଇଟା। ମୁଇଁ ଇଟା ରେଡ଼ି ରୁଡ଼ା ହେଇକରି ମୋର୍ ଦାଦା ସାଙ୍ଗେ ଯଉଛେଁ କଲେଜକେ। ଦେଖ, ସବୁଆଡ଼େ କେନ୍ତା କୁହୁଡ଼ି ଢାପିଛେ ଯେ। ଇଟା ଆମର୍ ପାଟନାଗଡ଼ର ନିଏ ହନୁମାନ ମନ୍ଦିର୍ ଏ। କଲେଜକେ ଇଟା ଆସ୍ଲା ପରେ ସଭେ ପଢୁଛନ୍, କେନ୍ ଯେ କି ଆଜକା ଇଂଲିଶ ଏକ୍ଜାମ ଅଛେ ଯେ। ଏକ୍ଜାମ ବି ସରଲାନ, ସବକର୍ଟା ଠିକ୍ ଠାକ୍ ନ ଇଟା ହେଇଛେ ଇଂଲିଶ ଏକ୍ଜାମ। ଦେଖ, ଇଟା ସଭେ ମିଶିକରି କଥା ହଉଛନ୍ ଏକ୍ଜାମ କେନ୍ତା ହେଲା ବୋଲି। ମୁଇଁ ଇଟା ବସ୍ରେ ଯିମି ଯେ ରାମଜୀ ଛକରେ ନିଏ ଅଟକିଛେଁ ବସ୍କେ, ବସ୍ ବି ନି ଆଏବାର୍, ଲେଟ୍ ବି ହେଇଗଲାନ ଆଜିକା। ମୁଇଁ ଇଟା ଆସ୍ନି ନ ଗାଁକେ। ଦେଖ, ଚାଲତେ ଯାଉଛେଁ, ମୋର୍ ଦାଦା ନେଇ ନି ଆସ୍ବାର୍ ଯେ ହେଥିର୍ ଲାଗି। ଇଟା ଆମର୍ ଗାଁର ହାଇସ୍କୁଲ ଏ। ମୁଇଁ ତ ଇନ ନି ପଢ଼ି, ଯେ ଯେ ପଢ଼ସନ୍ ଇନ ସଭେ ଜାନିଥିବ ନ। ମୁଇଁ ଇଟା ଚାଲତେ ଯାଉଥିନି, ମୋର୍ ଦାଦାକେ କଲ୍ କରିଥିନି ଯେ ନେଇ ନି ଆଉଥି। ଇଟା ଅଧା ଦୂରକେ ଆସ୍ଲା ପରେ ଦେଖ ନେଇ ଆଉଛେ, ଭେଲ୍ ଘରର୍ ଲୋକ ନ ଗେଲ୍ ଖାଇମି ବୋଲିକରି। ଇଟା ଘରକେ ଆସ୍ଲା ପରେ ଦେଖିନି ମୋର୍ ମା ଶାଢ଼ୀ ବାଛୁଛନ୍। ଇମାନେ ନିକେ ବହୁତ୍ ବଢ଼ିଆ ବଢ଼ିଆ ଶାଢ଼ୀ ଆନସନ୍। ଆମର୍ ଘରକେ ପହେଲା ଆଏସନ୍, ଆମକେ ଚିହ୍ନି ପକେଇଛନ୍ ହେଥିର୍ ଲାଗି। ଇଟା ମୋର୍ ନାନୀ, ମୋର୍ ଦିଦି ମାନେ ସଭେ ଆସ୍ଲେ ଶାଢ଼ୀ ବାଛବାର୍ ଲାଗି। ଦେଖ, କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ସବୁ। ମୁଇଁ ଇଟା ଇ ସାଇଡ୍ରେ ଖିରି ଖାଉଛେଁ, ମତେ ଭୋକ୍ କରୁଥିଲା ଯେ ଆଜିକା ମୋର୍ ମା ଘରେ ଖିରି ବନେଇଛନ୍ ହେଥିର୍ ଲାଗି। ଇଟା ଆମର୍ ଗୋଲୁ ଦେଖ କେନ୍ତା ଖେଲୁଛେ ଯେ। ଗୁରସ୍ ପିଉଥିନୁ ସଭେ ମିଶିକରି ଯେ ଗୁରସ୍ ପି ନି ପିବାର୍, ତାର୍ ପିବାକେ ଚିନ୍ତା ନାଇନ, ଖାଲି ଖେଲମି ବୋଲି। ଦେଖ, ଏଟା ହିଁ କେନ୍ତା ଖେଲୁଛେ ଯେ।